ଜୁହାର, ଜୟ ମା ସମଲେଇ। ଆଉ ମୁଇଁ ରିଙ୍କି ସ୍ୱାଗତ କରୁଛେ ମୋର ଆଉ ଗୁଟେ ନ୍ୟୁ ବ୍ଲଗ୍‌ରେ। ତ ସାଙ୍ଗମାନେ, ଆଜି ଆମେ ଛେଲି ପୁଟା ଭାଜ୍ମୁ। ତ ଇନ ଦେଖୁନ୍, କଡ଼େଇଥି ଆମେ ପାଏନ୍ ରୋକି ନେଲୁ। ଆଉ ଗରମ ହେବାକେ ପାଏନ୍‌କେ ଛାଡ଼ି ନେମା। ଆଉ ଇନ ଦେଖ, ଆମର୍ ପାଏନ୍ ପୁରା ଫୁଟି ଗଲାନ। ତ ଇନ ଆମର୍ ଛେଲ୍ ପୁଟା ଇନ ଦେଇନେମା। ତ ଛେଲ୍ ପୁଟାକେ ସିଝବାର୍‌କେ ଛାଡ଼ି ନେମା। ତ ଇନ ଦେଖୁନ୍, ଆମେ ହଲ୍ଦି ଦେଇନେମା। ଆଉ ତାକେ ଢାଙ୍କି ଦେମା। ତ ତାକେ ସିଝବାର୍ ଲାଗି ଛାଡ଼ିନେମା। ଆଉ ଇନ ଦେଖୁନ୍, ଆମର୍ ଛେଲ୍ ପୁଟା ପୁରା ଫୁଟି ଗଲାନ ପୁରା। ତ ତାକେ ଗୁଟେ ଜାଗାନ ରଖିନେମା ଆଉ ତାକେ ଭଲ୍‌ସେ ପୁରା ଧୁଇମା। ତ ଇନ ଦେଖୁନ୍, ପୁରା ଭଲ୍‌ସେ ପୁରା ସିଝି ଯାଇଛେ ଆଉ ପୁରା ହେଇଛେ। ତ ତାକେ ଧୁଇମା। ଆଉ ଇନ ଦେଖ, ଭାଉଜ ଏଟା ଧୁଇ ଧୁଆ କରି ଇଟା ଦେଖୁନ୍, ଆମର୍ ଛେଲ୍ ପୁଟା କେନ୍ତା ଦିଶୁଛେ। ତ ଏଖେନ୍‌କା ଆମେ ଛେଲ୍ ପୁଟାକେ ଭାଜ୍‌ମା। ତ ଫାର୍ଷ୍ଟ ଆମେ କଡ଼େଇକେ ବସେଇ ନେମା। ତ ଇନ ଦେଖ, ଆମେ କଡ଼େଇକେ ଗରମ ହେବାର୍‌କେ ଛାଡ଼ିଦେମା। ତ ଇନ ଦେଖୁନ୍, ଆମର୍ କଡ଼େଇ ଗରମ ହେଇଗଲାନ, ତ ଆମେ ଇନ ତେଲ୍ ଦେଇନେମା। ତ ତେଲ୍‌କେ ଟିକେ ଗରମ ହେବାର୍‌କେ ଛାଡ଼ିଦେମା। ଆଉ ଇନ ଦେଖୁନ୍, ଆମର୍ ତେଲ୍ ବି ଗରମ ହେଇଗଲାନ। ତ ଇନ ଆମେ ଏଖେନ୍‌କା ପିଆଜ୍ ଦେଇଦେମା। ତ ଦେଖୁନ୍, ଆଉ ଇନ ଦେଖ, କଞ୍ଚା ମିର୍ଚା ଇନ ଦେଇଦେଲୁ। ତ ଇନ ଦେଖ, ଆମର୍ ପିଆଜ୍ ଟିକେ ଟିକେ ଲାଲ୍ ଲାଲ୍ ହେଇ ଆସ୍ଲାନ। ଆଉ ଇନ ଦେଖୁନ୍, ଆମର୍ ପିଆଜ୍ ପୁରା ଲାଲ୍ ହେଇଗଲା। ତ ଇନ ଆମେ ଏଖେନ୍‌କା ବଟା ମସଲା ଗ୍ରାଇଣ୍ଡିଙ୍ଗ କରିଥିଲୁ, ତ ଇନ ଆମେ ଦେଇନେମା। ତ ତାକେ ଭଲ୍‌ସେ ପୁରା ମିକ୍ସ କରିନେମା ଆଉ ମସଲାକେ ପୁରା ଭାଜବାର୍ ଲାଗି। ଆଉ ଇନ ଦେଖୁନ୍, ମସଲା କେନ୍ତା ଦିଶୁଛେ ଆଉ ଆମର୍ ଜୁଏ କେନ୍ତା ଜଲୁଛେ, ପୁରା ମସ୍ତ ପୁରା। ତ ଇନ ଆମେ ଏଖେନ୍‌କା ହଲ୍ଦି, ମିର୍ଚା ଗୁଣ୍ଡ, ଆଉ ସ୍ୱାଦ ଅନୁସାରେ ଲୁଣ ଦେଇକରି ଭଲ୍ ଭାବେ ପୁରା ମିକ୍ସ କରିଦେମା। ଆଉ ଇନ ଦେଖ, ଆମର ମସଲାଟା କେନ୍ତା କଲର୍ ଦେଖାଯାଉଛେ। ଆଉ ମସଲା ପୁରା ଭାଜବା ତକ। ଆଉ ଇନ ଦେଖ, ମିଟ୍ ମସଲା ଇନ ଭାଉଜ ଦେଇନେଲେ। ଆଉ ଇଟା କାଣା ମସଲା ମୁଇଁ ଜାନି ନି ପାରଲି। ତ ଇଟା ଦେଖ, ଇଟା ବି କାଏଁ ମସଲା ଯେ। ଇନ ସାନି ଦେମା। ତ ଦେଖୁନ୍, ଆମର୍ କେନ୍ତା ଦିଶୁଛେ ମସଲା। ତ ଇନ ଦେଖୁନ୍, ଆମର୍ ମସଲା ହେଇଗଲା ପୁରା ରେଡି, ପୁରା ଭାଜି ହେଇଯାଇଛେ ମସଲା। ତ ଇନେ ଆମେ ଆମର୍ ପୁଟାକେ ଏଖେନ୍‌କା ଦେଇନେମା। ତ ଦେଖୁନ୍, ପୁଟାକେ ଭଲ୍‌ସେ ପୁରା ମିକ୍ସ କରିନେମା। ଦେଖୁନ୍, ଇନ ପୁଟା ପୁରା ମିକ୍ସ ହେଇଗଲା। ତ ତାକେ ଏଖେନ୍‌କା ପୁଟାକେ ସିଝବାର୍‌କେ ଛାଡ଼ିଦେମା। ଆଉ ଇନ ଦେଖୁନ୍, ଆମର୍ ପୁଟା କେନ୍ତା ଦିଶୁଛେ, ପୁରା ମସ୍ତ ହେଇଛେ। ତ କାହାକେ କାହାକେ ପୁଟା ଖାଇବାର୍‌କେ ଭଲ୍ ଲାଗ୍‌ସି କହେବେ, ମତେ ତ ବହୁତ ଭଲ୍ ଲାଗ୍‌ସି ପୁଟା ଖାଇବାର୍‌କେ। ଆଉ ଇନ ଆମର୍ ପୁଟା ହେଇଗଲା ରେଡି। ତ ଇଟା ଆମେ ତଲକେ ରଖିନେଲୁ। ଆଉ ଇନ ଆମେ ଏଖେନ୍‌କା ଗୁଟେ ପ୍ଲେଟ୍ ନୁ ବାହାର କରିଦେମା। ତ ଇନ ଦେଖୁନ୍ ସାଙ୍ଗମାନେ, ଆମର୍ ପୁଟା କେନ୍ତା ଦିଶୁଛେ। ଆଉ କିଏ ଖାଇବ ବୋଲେ ଆସ। ଆଉ ଯଦି ଆମର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ଆଉ ହାଇପ୍ କରବାକେ ନାଇଁ ଭୁଲବେ। ଜୟ ମା ସମଲେଇ, ଜୟ ଜଗନ୍ନାଥ, ବାଏ ବାଏ।